ହ୍ୟାଲୋ ଗାଇସ୍, କେନ୍ତା ଅଛ ତମେ ମାନେ? ଆମର୍ ଗେଟ୍ ବାହାରେ ହାତୀ ଗୋଟେ ଥିଲା ଯେ ଆମେ ପଲେଇ ଆସିଥିନୁ ଗେଟ୍ ବାହାରକେ, ଯେ କି ହାତୀକେ ଦେଖବା ଲାଗି। ତ ଭାଇ, ଆମେ ହାତୀକେ କାଣା ଦେଖମୁ? ହାତୀ ତ ଆମକେ ଦେଖସି ଆର୍ କୁଦାଲାର କରସି ଯେ ଆମେ ପଶି ଆସୁ ଆମର୍ ଗେଟ୍ ଭିତରକେ। ଭାବସି ଗାଇସ୍, ଯେ ଜଙ୍ଗଲି ହାତୀ ଆମକେ ଡରୁଛେ ବୋଲିକରି। ତ ଦେଖି ପାରୁଥିବ, ହେଟା ଠିଆ ହେଇଛେ ପଛ୍ ଆଡ଼କେ ଗଛର। ତ ଆମେ ଦେଖୁଛୁ ଭାଇ, ବନ ବିଭାଗ ବାଲେକେ କଲ୍ କରିଥିନୁ, ଫରେଷ୍ଟ ଡିପାର୍ଟମେଣ୍ଟକେ ଯେ ସେ କହଲା କି ହାତୀ ପାଖକେ ଯିଆ ଯୁଇ ନି କର, ମାରିଦେଲେ ଆମେ କିଛି ନି ବୁଝୁ ବୋଲିକରି। ବି ଡରି କରି ହେଥିର୍ ଲାଗି ଗେଟ୍ ଭିତରେ ଅଛୁ, କାଏଁ କି ଆମର୍ ଗେଟ୍ ଆଗାଡ଼କେ କରେଣ୍ଟ ଦିଆ ହେଇଛେ। ଦେଖି ପାରୁଥିବ, ଛୋଟିଆ ଖୁଟା ଗୋଟେ ଦିଶୁଛେ। ତ ମୁଇଁ ଭାବସି ଟିକେ ଆଉ ଟିକେ ତମକେ କ୍ଲିୟର ଦେଖାବା ଲାଗି। ଦେଖି ପାରୁଥିବ ହାତୀକେ। ଆମକେ ତ ସୁଟିଂ କରୁଛେ ବୋଲିକରି ଧୀରେ ଧୀରେ ଦେଖତେଲ ଦେଖତେଲ ପଲେଇ ଆଉଛେ। ମୁଇଁ ବି ପଛକେ ପଛକେ ପଲେଇ ଯାଉଛେ, କାଏଁ କି ଦୌଡ଼ି ଦୌଡ଼ା ଦେଲା ହେଲେ ଆମର୍ ଗେଟ୍ ତ ଭାଙ୍ଗଲା ନା ବୋଲସି, ତାପରେ ହେନ୍ତା ଏଖା ହେସି। ସ୍ପିଡ ଥି ଦୌଡ଼ି ଆସି ଭାଇ, ମୁଇଁ ତ ଗେଟ୍ ଭଙ୍ଗି ଦେଲା ନା ବୋଲସି। ତାପରେ ଭାବସି ଯେ ଆଗାଡ଼କେ ତ କରେଣ୍ଟ ଅଛେ, କରେଣ୍ଟକେ ଦେଖିକରି ସେ ବି ଡରି କରି ଗେଟ୍ ମୁହଁ ଥି ଠିଆ ହେଇଛେ। ହାତୀ ଖାଉଥିଲା ଟାଇମ୍ ଥି କିଏ ଗୋଟେ ଡିଷ୍ଟର୍ବ କରିଦେଇଛେ, ତ ଇ ଯାହାକେ ଦେଖିଲେ ତାକେ ତଡୁଛେ ନା, କାଏଁ କି ଇ ମତେ କାଉଡ଼େ ଥିଲା ବୋଲିକରି। ତ ଇ ହାତୀ ଆମର୍ ଗେଟ୍ ପାଖନୁ ଯିବା ଲାଗି ମନ୍ ନାଇଁ କରବା ନା, କାଏଁ କି ଆମକେ ଦେଖୁଛେ, ଆମେ ତାକେ ଦେଖୁଛୁଁ। ସେ ବି ଭାବୁଛେ ଯେ ଗେଟ୍‌କେ କେନ୍ତା କରି ଭାଙ୍ଗିଦେବି। ଭାଇ, ଆମେ ଜୁହାର ଜୁରି କରି ସାରିଲା ପରେ ସେମାନେ ପଲଉଥିସନ୍, ଫେର୍ କାଣା ହେଇଯାଉଛି ଯେ ଆମର୍ ଆଡ଼କେ ଫେର୍ ଦେଖୁଥିସନ୍। ତ ଭାଇ, ହାତୀ ତ ବହୁତ ଟାଇମ୍ ତକ୍ ଥିସି ବୋଲିକି ଆମେ ବି ବହୁତ ଟାଇମ୍ ତକ୍ ଜଗିଥିସୁଁ, କାଏଁ କି ଗେଟ୍ ଗୁଟାକେ ଭାଙ୍ଗି କରି ପଶିଗଲା ହେଲେ ତ ଆମେ ଖେଦବାଟା ମୁସ୍କିଲ୍ ହେଇଯିବା। ଖେଦବାର କଥା ତ ଛାଡ଼ ଭାଇ, ପହେଲା ଆମେ ବଚମୁ କି ମରମୁ ଯେ ସେଟାକେ ଭାବୁଥିସୁଁ। और एक एलिफेंट का झुंड जो कि बावला हो गया है वो। अबे अभी हमें डायना 1 ଘଣ୍ଟା ହେଇଗଲା ପରେ ବି ସେମାନେ କିଛି ହଲଚଲ ନାଇଁ, ହେନକେ ହେନ ଅଛନ୍। ତ ଆମେ ଭାବସୁଁ କେନ୍ତା ହେଇଗଲା। ଫେର୍ ଆଉ ଗୁଟେ କଥା ଇଟା ଯେ ଆମର୍ ବଗିଚା ଭିତରେ ପହଲାରୁ ଆଗାଡ଼କେ କଦଲୀ ଗଛ ଅଛେ ବେଲକେ ଆମେ ବି ଭାବୁଥିସୁଁ କଦଲୀ ଗଛକେ ଦେଖୁଛନ୍ କି ଖାଏବାର୍ ଲାଗି ପଶବାର୍ ଚକ୍କର ଦିଅସନ୍ ବୋଲିକି ଆମେ ଭାବୁଥିସୁଁ, ବଟ୍ ହେତ୍କି ବେଲ୍ ଥିସନ୍ ସେମାନେ, କିଛି ନି, କିଛି କରନ୍ ନି କି କିଛି ନି। ସେମାନେ ବାହାରେ ଥିସନ୍, ଆମେ ବି ଭିତରେ ଥିସୁଁ ଭାଇ, ଗେଟ୍ ବାହାରେ ସେମାନେ, ଭିତରେ ଆମେ। ତାପରେ ସେମାନେ ଯିବାର୍ ଲାଗି କୋସିସ୍ କରସନ୍ ଆଉ ବେଶୀ ଟାଇମ୍ ହେଇ ସାରିଲା ପରେ ସେମାନେ ତାକର୍ ବାଟେ ପଲେଇ ଯାଏସନ୍। ଆମେ ବି ଜୁହାର ଗୁଟେ କରିଦେସୁଁ ଆଉ ତମ ରାସ୍ତାରେ ତମେ ଯାଅ, ଆମେ କିଛି ନାଇଁ କରୁଁ ବୋଲିକରି ଆମେ ମନେ ମନେ ଜପ୍ କରିଦେସୁଁ। ସେ ଦେଖି ପାରୁଥିବ, ଆମେ ବାହାରକେ ଆସିକରି ସୁଟିଂ କରୁଛୁଁ ଭାଇ। ହେନ ଖାଉଛନ୍, ଇଆଡ଼କେ ବି ମୁହଁ ନି କରବାର୍, ରାସ୍ତା ଉପରେ ଥି କରି ଖାଉଛନ୍। ତ ଆମେ ଦେଖୁଛୁଁ। କେଭେ ବି ହାତୀ ମନକେ ନି ଚିଡ଼ାବାର କଥା, କାଏଁ କି ଚିଡ଼ାଲେ ଦେଖଲ ତ ଆମର୍ ଗେଟ୍ ପାଖକେ କେତେ ସ୍ପିଡ ଥି କୁଦି କରି ଠିଆ ଉଠିଥିଲା ତ। ତ ଭାଇ, ଆମର୍ ତ ଗେଟ୍ ଥିଲା, କରେଣ୍ଟ ଥିଲା, କିଛି ନାଇଁ କରି, ବଟ୍ ଅଲଗା କେନ ହେନ୍ତା ଚିଡ଼ାବ ବେଲେ ଯିଏ କରି ତମକେ ଗୁଟେ ଥରେ ମାରିଦେବେ ନା। ଜଙ୍ଗଲି ହାତୀକେ ଭାଇ ଦେଖିକରି ଦୂରରେ ଥିବ। ବହୁତ ଜଲଦି ମିଲମୁ ଭାଇ ନେକ୍ସଟ ବ୍ଲଗ ଥି। ଜୟ ଜଗନ୍ନାଥ।